ଭାଇ, ମତେ ଥରେ କଲ୍ କରବ ଆର୍ କହେବ, ଇଟା ଓଡ଼ିଆ ଗାନା ଆଏ କେଁ? ତୁମେ ଯେନ୍ ଗୀତଟା ଗାଏଲ, ସେଟା ଓଡ଼ିଆ ଗାନା ଆଏ କେଁ? ଓଡ଼ିଆ ଗାନା ଶୁନବୁ କେଁ ଯେନ୍ ବଏଲ, ଓଡ଼ିଆ ଗୀତ ଶୁନାଲ କେଁ? ମାନେ ଗୌତମ ବୁଦ୍ଧକୁ ମାନୁଛନ୍, ସେମାନେ ଖାଲି ଥରେ କହେବେ। ତାକର୍ ଯେତେବେଲେ I proof ବନସି, ସେମାନେ ହିନ୍ଦୁ ଲେଖସନ୍ କି ଖ୍ରୀଷ୍ଟିଆନ ଲେଖସନ୍ କି ମୁସଲମାନ ଲେଖସନ୍, ଥରେ ଖାଲି କମେଣ୍ଟ କରବେ। ବାକି ସେ ବୁହେନ୍ ମାନେ ଯେନ୍ ଲାଗୁଥିଲେ, ମୁଇଁ ଜାନିଛେଁ ସେମାନେ ବି ହରିଜନ କାଷ୍ଟର, ଆମର୍ ଗଣ୍ଡା କାଷ୍ଟର ଆନ୍, ମୁଇଁ ସରି, ଆମର୍ ବୋଲଛେଁ ମୁଇଁ, ଆମର୍ ଗଣ୍ଡା କାଷ୍ଟ, ହରିଜନ କାଷ୍ଟର ଆନ୍। ଯେନ୍ ମାନେ କ୍ୟାମେରାରେ ସୁଟ୍ କରୁଥିଲେ, ସେ କ୍ୟାମେରାମ୍ୟାନ ଭାଇ, ଇ ଭିଡିଓର ଲାଷ୍ଟ ଯାକ ତ ମୁଇଁ ନାଇଁ ଦେଖେଇ ଆପଣମାନଙ୍କୁ, ସେଥି ବହୁତ ଅଫେଣ୍ଡେଡ କଥା ଗୁଡ଼ା ଅଛେ। ସେଥି ଜିତେନ୍ଦ୍ର ହରିପାଲ ଆମର ପଦ୍ମଶ୍ରୀକୁ, ତାହାକୁ ଅପମାନ କରାଯାଇଛି ସେ ଷ୍ଟେଜରେ। ସମ୍ବଲପୁର ଜାଗାରେ ଯଦି ସମଲେଇ ମାକେ ଅପମାନ କଲେ, କଳାହାଣ୍ଡିରେ ସମଲେଇ ମାକେ କାଣା କରବେ? ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆପଣମାନଙ୍କର କୋଶଲ କଳାକାର, ଭଲସେ ଅଛେଁ। ଆଶା ଆପଣମାନେ ସଭେ ଭଲସେ ଥିବେ। ତ ଟିକେ ଲେଟ୍ ହେଇଯାଉଛେ ମୋର୍ ଭିଡିଓ ବନାବାର, ଆଜ୍ଞା ମାନେ ମାଫ କରବେ, ମୋର୍ ଟିକେ କିଛି ପର୍ସନାଲ ଇସ୍ୟୁ ଅଛେ, ସେଥିର୍ଲାଗି ମୁଇଁ ଭିଡିଓ ବନେଇ ନାଇଁ ପାରବାର୍। ଆଉ ମୁଇଁ ଆପଣଙ୍କର ସାଙ୍ଗେ ସବୁବେଲେ କଣ୍ଟାକ୍ଟରେ ଅଛେଁ, ଆପଣଙ୍କର ସବୁ ବୁଝି ପାରୁଛେଁ। ଆରୁ ଆଗକେ ନିଶ୍ଚୟ ଚେଷ୍ଟା କରମି ଆପଣମାନଙ୍କୁ ରେଗୁଲାର ଭିଡିଓ ଦେବାର୍ ଲାଗି। ତ ଚାଲୁନ୍, ମୋର୍ ଆଜିର ନୂଆ ଭିଡିଓକେ ଫେର୍ ଆପଣମାନଙ୍କୁ ସ୍ୱାଗତ। ଇ ଭିତରେ ମୁଇଁ ଅନ୍ୟ ମ୍ୟାଟରରେ ବି ଭିଡିଓ ବନାଲେ ଚଲତା। ଯେହେତୁ ମୋର୍ ଚ୍ୟାନେଲର ନାଁ ହଉଛେ କୋଶଲ କଳାକାର, ମୁଇଁ କୋଶଲର ଇସ୍ୟୁକେ ସବୁବେଲେ ପ୍ରାୟୋରିଟି ଦେମି। କୋଶଲର କଥାକେ ସବୁବେଲେ ଆପଣମାନଙ୍କର ସାମ୍ନାକେ ଆନବାର୍ ଲାଗି ଚେଷ୍ଟା କରମି। ଆର୍ ସେ ଉପରେ ଏଭେ ଗୁଟେ ସମ୍ବଲପୁରରେ ଗୁଟେ ମିଟିଂଟେ ହେଇଥିଲା, ଆମର୍ SC ବୋଲସନ୍ କି AC ବୋଲସନ୍, ମାନେ ୟାନି ଆମର୍ ଯେନ୍ ହରିଜନ ବା ଗଣ୍ଡା ଯେନ୍ ବୋଲଛନ୍, ଆମର୍ ପଶ୍ଚିମ ଓଡ଼ିଶାର ସେ କାଷ୍ଟର ମିଟିଂଟେ ହେଇଥିଲା। ଆଉ ସେ ମିଟିଂରେ ଗୁଟେ ବୁହେନଟେ ଗୁଟେ ସୁନ୍ଦର କଥାଟେ କହିଛନ୍, ସେ ଭିଡିଓଟା ଫାର୍ଷ୍ଟ ଆପଣମାନଙ୍କୁ ଦେଖାବାର୍ ଲାଗି ଚେଷ୍ଟା କରମି। ଜୁହାର, ଜୟ ମା ସମଲେଇ, ମୁଇଁ ସମ୍ବଲପୁରିଆ କଞ୍ଚନ ଲୋହାର। ଆଜି ମତେ ଏତ୍କି ଅପମାନ କରବାର ଗୁଟେ ହିଁ କାରଣ ଆଏ, ଯେ ମା ମାଇଣ୍ଡରେ ଆମେ ଜନମ ହେଇଛୁ, ଜନ୍ମ ଗୁଟେ ଜିନିଷ ଜାଣିଛୁ କି ଯେ ମା ସମଲେଇ ଆମର ଇଷ୍ଟ ଦେବୀ ଆଏ। ଆମେ ସବୁ ପ୍ରୋଗ୍ରାମରେ ତାଙ୍କର ପାଖେ ଦୀପ ଜଳେଇକିରି ପ୍ରୋଗ୍ରାମ ଆଗେଇ ନେସୁ। ଇ ବଚନ୍ତି ଟିକେ ଆଗରୁ କୁହାଗଲା ଯେ ଲଳିତ ସିଂଙ୍କର ପାଖରେ ପୁଷ୍ପାଞ୍ଜଳି ଅର୍ପଣ କରାହେବା, ମା ସମଲେଇଙ୍କର ଆଗରେ ଦୀପ ପ୍ରଜ୍ୱଳନ କରିକିରି ପ୍ରୋଗ୍ରାମକେ ଆଗେଇ ନେବେ ବୋଲିକିରି। କିନ୍ତୁ ଆମର ଆଜ୍ଞା, ମୁଇଁ ମାଫ କରେ ଆଜ୍ଞା, ଆପଣଙ୍କ ନାଁ ବି ନାଇଁ ଜାଣି, ସେ ସେଇ ଜିନିଷଟା ଏଇ ବଚନରେ କହିଲେ। ମା ସମଲେଇଙ୍କର ପାଖରେ ଦୀପ ଜଳା ଯେହେତୁ କୁହାଗଲା, ତାଙ୍କର ପାଖରେ ଦୀପଟା ନାଇଁ ଜଳାଲେ, ଏଇଟା ମତେ ଟିକେ ଭଲ ନାଇଁ ଲାଗଲା ବୋଇଲେ, ମୁଇଁ ତାଙ୍କର କଥାଥି ମୁଇଁ ସାଟିସ୍ଫାଏ ହେଲି। ମୁଇଁ ତାଙ୍କର କଥାଥି ତାଲି ମାରିଲା ପରେ ମତେ ମେହର ସିଂ ଆଜ୍ଞା ଡାଇରେକ୍ଟଲି କହିଲେ କି ସେ ଝିଅ କାଣା ବୁଝଲା, କାଣା ନାଇଁ ତାଲି ମାରିଲା। ଯଦି ତୁମେ ମା ସମଲେଇକେ ଦୀପ ଜଳେଇକିରି ଯଦି ସମ୍ମାନ ଦେଇ ନାଇଁ ପାର, ଆମକୁ ଅସୁବିଧା ନାଇଁ ନ, ଆମେ କାହାକେ ଜବରଦସ୍ତି ସମ୍ମାନ ଦିଅ ବୋଲି ଆମେ ନାଇଁ କହବା। ମୁଇଁ ପଦେ କହବାକେ ଚାହୁଁଛେ, ଯଦି ତୁମେ ଦୀପ ନାଇଁ ଜଳେଇ ପାର, ଇ ଜାଗାଥି କେନ୍ତା କିରି କହେଲ? ଯେଟା ତୁମେ କହେଲ, ତୁମର ଜିନିଷଟା ନାଇଁ ହେଲା ବୋଲିକିରି ସେ ଆଜ୍ଞା କହେଲେ। ସେଥି ମନ ଦୁଃଖ କରିକି ତୁମେ ସବୁ ଆମର ସଂସ୍କୃତିକେ କହିଦେଲ, ଆମର ସମଲେଇ ମାକେ କହିଦେଲ, ଲକ୍ଷ୍ମୀ କେତେ ପାଠ ପଢିଛ କହିଦେଲ, ସବୁ କହିଦେଲ। ଜୁହାର ଆପଣଙ୍କୁ, ଏନ୍ତା ବଚନ୍ତି ବି ସମ୍ମାନ ହେବା ଲାଗି ନାଇଁ ଚାହେଁ। ଯେ ମା ମାଇଣ୍ଡ, ଜିତେନ୍ଦ୍ର ହରିପାଲ ସାର୍ କେନ୍ ଗୀତ ଗାଇକିରି ଆଗେ ଯାଇଛ? ରଙ୍ଗବତୀ ଖାଲି? କା ସମଲେଇ ଭଜନ ନାଇଁ ଗାଇବାର? ତାକୁ ସମଲେଇ ଭଜନ ଗାଇବାର ଲାଗି କାଁ ଯେ ଆପଣ ମନା ନାଇଁ କରବାର? ହେ ମା ମାଇଣ୍ଡରେ ତ ଜନମ ହେଇଛ। ଷ୍ଟେଜକେ ଡାକି କରି ବି ଅପମାନ କଲେ ଜିତେନ୍ଦ୍ର ହରିପାଲ। ତୁମେ ଆମକୁ କାଁ ଯେ ଡାକିଥିଲ ଅପମାନ କରବାର ଲାଗି? ଆମର ସଂସ୍କୃତି, ଆମର ଭାରତୀୟ ଦଳିତ ସାହିତ୍ୟ ଏକାଡେମୀ କୌଣସି ଧାର୍ମିକ ଉପରେ ନାଇଁ, ନାଇଁ ସାର୍, ଆପଣ ଜିତେନ ହରିପାଲକୁ ବି ବେଇଜ୍ଜତି କଲେ ସାର୍। ଆପଣ ଷ୍ଟେଜକେ ଡାକି ତାଙ୍କୁ ବି ବେଇଜ୍ଜତି କଲେ। ଭୁଲ, ଆପଣଙ୍କର ଭୁଲ ହେ। ଭୁଲ, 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 ପୁରା ଭୁଲ ସାର୍। ଆପଣ ଜିତେନ ହରିପାଲକେ ବି ଟଣ୍ଟ କଲେ। ଆପଣ ଜିତେନ ହରିପାଲକୁ ବି ଡାକି ଟଣ୍ଟ। ଆଉ ଇ ଭିଡିଓ ଦେଖଲା ପରେ ମୋର୍ ଯେନ୍ ମାନେ ବି ଅଛନ୍, ଆମର୍ ଯେନ୍ ଜୟ ଭୀମକେ ମାନୁଛନ୍ କିମ୍ବା ସେ ବୁଦ୍ଧ ଦେବ, ମାନେ ଗୌତମ ବୁଦ୍ଧକୁ ମାନୁଛନ୍, ସେମାନେ ଖାଲି ଥରେ କହେବେ। ତାକର୍ ଯେତେବେଲେ I proof ବନସି, ସେମାନେ ହିନ୍ଦୁ ଲେଖସନ୍ କି ଖ୍ରୀଷ୍ଟିଆନ ଲେଖସନ୍ କି ମୁସଲମାନ ଲେଖସନ୍, ଥରେ ଖାଲି କମେଣ୍ଟ କରବେ। ବାକି ସେ ବୁହେନ୍ ମାନେ ଯେନ୍ ଲାଗୁଥିଲେ, ମୁଇଁ ଜାନିଛେଁ ସେମାନେ ବି ହରିଜନ କାଷ୍ଟର, ଆମର୍ ଗଣ୍ଡା କାଷ୍ଟର ଆନ୍, ମୁଇଁ ସରି, ଆମର୍ ବୋଲଛେଁ ମୁଇଁ, ଆମର୍ ଗଣ୍ଡା କାଷ୍ଟ, ହରିଜନ କାଷ୍ଟର ଆନ୍। ଯେନ୍ ମାନେ କ୍ୟାମେରାରେ ସୁଟ୍ କରୁଥିଲେ, ସେ କ୍ୟାମେରାମ୍ୟାନ ଭାଇ, ଇ ଭିଡିଓର ଲାଷ୍ଟ ଯାକ ତ ମୁଇଁ ନାଇଁ ଦେଖେଇ ଆପଣମାନଙ୍କୁ, ସେଥି ବହୁତ ଅଫେଣ୍ଡେଡ କଥା ଗୁଡ଼ା ଅଛେ। ସେଥି ଜିତେନ୍ଦ୍ର ହରିପାଲ ଆମର ପଦ୍ମଶ୍ରୀକୁ, ତାହାକୁ ଅପମାନ କରାଯାଇଛି ସେ ଷ୍ଟେଜରେ। ସମ୍ବଲପୁର ଜାଗାରେ ଯଦି ସମଲେଇ ମାକେ ଅପମାନ କଲେ, କଳାହାଣ୍ଡିରେ ସମଲେଇ ମାକେ କାଣା କରବେ? ତମେ ଥରେ ଚିନ୍ତା କର, ତାପରେ ମତେ କହେବ। ସମ୍ବଲପୁର ବାଗିର ଜାଗାରେ ସମଲେଇ ମାର ଦୀପ ପ୍ରଜ୍ୱଳନ କରିକରି ତୁମେ ସମ୍ମାନିତ କରୁଛ, ସେନ ପଦ୍ମଶ୍ରୀ ବସିଛନ୍ ଜିତେନ୍ଦ୍ର ହରିପାଲ, ତାହାକୁ ତୁମେ ଅସମ୍ମାନ କରୁଛ। ଜୁହାର ତୁମର ଭାବନାକେ। ଏନ୍ତା ହେବାର କଥା କେଁ? ଇ ଭିତରେ ବହୁତ କିଛି ବଦଲି ଗଲାନୁ ଆମର ସମାଜର, ଇ ଦୁନିଆରେ ବହୁତ କିଛି ଘଟି ଯାଉଛେ। ଆପଣମାନେ ବୁଝି ନାଇଁ ପାରବାର ମେନ୍ ଜିନିଷଟା, ଆର୍ ସାଇଡ୍ ମାରି ନଉଛୁଁ ସେ ଜିନିଷରୁ। ବଢ଼ିଆ କଥାଟେ। ଗୁଟେ କଥା ହେଲା, ଆଜକାଲି ଗୁଟା ଗୀତ ବାହାରୁଛେ। ସେ ରେପର ପରେ ସେଟା ରେପର, ରେପ୍ ସଙ୍ଗ କାହାକେ କୁହାଯାଏସି, ସେଟା ସେ ରେପର ମାନେ ବୁଝି ପାରୁଛନ୍ କି ନା ବୁଝବାର, ମୁଇଁ ସେଟା ନାଇଁ ଜାନି। ଆପଣମାନେ ମତାମତ ଦେବେ ଆର୍ କହେବେ। ମୁଇଁ ଯଦି କାଣା ଗୁଟେ କହିନେଲି ବେଲେ କଣ୍ଟ୍ରୋଭର୍ସି ଜହ ହେଇଯାସି, ମତେ ହୁଡ଼ାକୁଦା କରସନ୍। ଆରେ ହୁଡ଼ାକୁଦା କଲେ ବି ତୁମେ ଗୁଟେ ଜିନିଷ ତ ଜାନ, ତୁମେ ଏନ୍ତା ଗୁଟେ ଗୀତ ଶୁନ, ଯେନ୍ ଗୀତରେ କି ଆମର କୋଶଲ ମାକେ, ଆମର ମେଟ୍ ମାକେ, ଆମର ଜନମ କଲା ମାକେ ଅପମାନ ନାଇଁ ହଉଥାଉ। ଏନ୍ତା ଗୀତ ମାନେ ତୁମେ ବନ ନା। ତମକୁ କିଏ କହେଲା? ଆରୁ ହଁ, ସେ ଭିଡିଓରେ ଯେନ୍, ମୁଇଁ ସମ୍ମାନ ନାଇଁ ନିଏ, ମୁଇଁ କିଛି କହେବାର୍ ଲାଗି ଚାହୁଁଛେଁ, ମୁଇଁ ସମ୍ମାନ ମୋର୍ ଦରକାର ନାଇଁ ବୋଲିକି ଯେନ୍ ବୁହେନ୍ କରିକି ଯେନ୍ ସାହସଟେ କରିଛନ୍ ଆର୍ ଯେନ୍ ଭିଡିଓଟେ ବନେଇଛନ୍, ସେଲ୍ୟୁଟ ସେ ବୁହେନ୍କେ। ସେ ବୁହେନ୍ ହଉଛନ୍ ଅସଲି ସେ ଭୀମ, ଜୟ ଭୀମ ବାଲେ ଅସଲି ଭୀମ ଆ, ଅସଲି ପୁରା ଆମର କୋଶଲିଆ ଅନ୍। ସେ କ୍ୟାମେରା, ଆପଣ ସେ କ୍ଲିୟର ଭିଡିଓ ଦେଖବେ, ତାପରେ ଜାନିପାରବେ। ଇନୁ ପଲେଇ ଆସୁନ୍ ସେ ଗୀତ୍ ଉପରକେ। ଗୁଟେ ଗୀତ୍ଟେ ବ୍ଲାକ୍ ଭା ବୋଲିକିରି କିଏ ଗୁଟେ ବ୍ଲାକ୍ ଭା ପରେ ତାର୍ ନାଁ ମୁଇଁ ନାଇଁ ଜାନବାର୍। ତ ଭା ବେଲେ ଟାଇଟିଲ୍ ଅଛେ ବେଲେ ଆପଣମାନେ କହେବେ, ବ୍ଲାକ୍ ଭା ତାର୍ ଟାଇଟିଲ୍ ଏ କି ତାହାକେ ଦେଲା ଉପାଧି ଏ, ଭାରତ ସରକାର କି ଓଡ଼ିଶା ସରକାର ଦେଇଥିବେ। ଆଲେକ୍ସ ବାବା ଗୁଟେ ଅଛେ, ଆଲେକ୍ସ ବାବା। ଇଟା ସେ ଆଲେକ୍ସ ବାବା ଏ କି ନାଇଁ ସେ ମୁଇଁ ନାଇଁ ଜାନବାର୍। ତାହେଲେ ଗୁଟେ, ଆମର ଯେନ୍ ରୁକସାନା ମର୍ଡର କେସ୍ରେ ଯେନ୍ ରୁକସାନା ତାର୍ ଲାଷ୍ଟ ଭିଡିଓରେ କହିକରି ଯାଇଥିଲା, ରୁକସାନା ବୁହେନ୍, ସେ ଆଲେକ୍ସ ବାବା ଏ କି ନାଇଁ ସେ ମୁଇଁ ହେଟା ବି ନାଇଁ ଜାନବାର୍ ତେଲ୍। କେନ୍ତା ବୋଲେ ରେପର ମାନଙ୍କର ସାଙ୍ଗେ ଆମର କେନ୍ସି ସମ୍ପର୍କ ନାଇଁ ଥାଏ ଭାଇ। ଆଜକାଲ ଜୁଆନ ପିଢ଼ି ଶୁନୁଛନ୍, ଓଡ଼ିଆ ଗାନା ଶୁନବୁ କେଁ, ଶୁନବୁ କେଁ। ଓଡ଼ିଆ ଗାନା ପରେ ହେ, ତାପରେ ଗୁଟେ କୋଶଲ ଗୀତଟେ ହେଇଛେ, ଆପଣ ଏଇ ଭିଡିଓ ଟିକେ ଦେଖୁନ୍। ଓଡ଼ିଆ ଗାନା। ଇଟା ପରେ ଓଡ଼ିଆ ଗାନା ଏ, ଇଟା ଓଡ଼ିଆ ଗାନା ଏ। ସେ ବ୍ଲାକ୍ ଭା ଯେ କିଏ ଯେ କହୁଛନ୍, ପ୍ଲିଜ୍, ମୁଇଁ ଇ ଭିଡିଓର ତଲେ ମୋର୍ ଡେସ୍କ୍ରିପସନରେ ମୋର୍ ନମ୍ବର ଦେମି। ସେ ବ୍ଲାକ୍ ଭା, ଯଦି ମୋର୍ ଭିଡିଓଟା ଯଦି ଆପଣଙ୍କର ପାସ୍କେ ପହଞ୍ଚୁଛେ କିମ୍ବା ଛୁଆ ହେଇଥିବ ବୋଲେ ତୁମର ପାସ୍କେ ଯଦି ପହଞ୍ଚୁଛେ, ଭାଇ ମତେ ଥରେ କଲ୍ କରବ ଆର୍ କହେବ, ଇଟା ଓଡ଼ିଆ ଗାନା ଏ କେଁ? ତୁମେ ଯେନ୍ ଗୀତଟା ଗାଇଲ, ସେଟା ଓଡ଼ିଆ ଗାନା ଏ କେଁ? ଓଡ଼ିଆ ଗାନା ଶୁନବୁ କେଁ ଯେନ୍ ବୋଇଲ, ଓଡ଼ିଆ ଗୀତ ଶୁନାଲ କେଁ? ଯଦି କୋଶଲି ଗୀତ ଶୁନଲ, ଓଡ଼ିଆ ଗୀତ ଶୁନବୁ କେଁ ବୋଲିକରି କାହେ ଲୋକକୁ କହୁଛ ତୁମେ? ଇଟା କେତେ ଦୂର ଠିକ୍ ହେ? ସେଟା ତ ମତେ ଜହ ନାଇଁ ବାଧୁଥାଇ। ଫେର୍ ଗୁଟେ ଗୀତ ଶୁନଲି, କାଣା ଦେ ଜାକିନେ ଧରିନେ କାଣା ଗୁଟେ, ଟିକେ ଦେଖୁ। ଲାଜ ହଉଛେ, ବାପା ନାଇଁ ବୋଲୁ। ଇ ଗୀତର ମାନେ କାଣା? ମାନେ କାଣା? ତମେ ମାନେ ଜାନିଥିବ ବେଲେ ଜାନିଥ, ମୋର୍ ବାର୍ଥଡେ ହଉଛେ, ମୁଇଁ କହିନୁ 1984 ବେଲେ, 84 ବେଲେ ହାରାହାରି 41-42 ବରଷ ମତେ ହେଲାନ। ଏତ୍କି ଦିନ ଭିତରେ ଗୁଟେ ପ୍ରୋଗ୍ରାମରେ ଶାନ୍ତନୁ ଆର୍ ଶୀତଲ, ଯେ କି ଓଡ଼ିଶାର ଆମର କୋଶଲର ଲିଜେଣ୍ଡାରୀ ଆନ୍, ସେମାନେ କଫି ୱିଥ୍ ବିଶ୍ୱଜିତ ଦା ବୋଲି ଗୁଟେ ପ୍ରୋଗ୍ରାମକେ ଯାଇଥିଲେ। ଆର୍ ସେନ ଶୀତଲ ମ୍ୟାଡମ କହିଥିଲେ ଯେ ସମ୍ବଲପୁରୀ ଗୁଟେ ଇଆଡ଼୍ ସିଆଡ଼୍ ଭାଷା ବୋଲିକରି। ତାର୍ ତଲେ ଗୁଡ଼ାଦୁ କମେଣ୍ଟ ଥିଲା, ସମକର୍ତି ଖରାପ କମେଣ୍ଟ ଇ ଛନ୍ଦାଚରଣ ଭୁଏର ଥିଲା। କେତେବେଲେ ଯାଇକରି ଆପଣମାନେ ଦେଖିନେବେ। ସମ୍ବଲପୁରୀ ଗୁଟେ ଇଆଡ଼୍ ସିଆଡ଼୍ ଭାଷା ନୁହେଁସେ। ତୁମେ ଇଆଡ଼େ ସିଆଡ଼େ ବନଉଛ, ତୁମେ ଇଆଡ଼େ ସିଆଡ଼େ ବାଲା ବାଗିର୍ କହୁଛ ଭାଷାକେ, ଭାଷାକେ ତୁମେ ମା ବହେନ୍ କରୁଛ। ଧରିକରି ଦେ ଜାକି ଦେ। କାଣା, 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 ମୁଇଁ ତ ଘରେ ଶୁନି ନାଇଁ ପାରେ ବାବୁ। ତୁମର ଘରେ ମା ବହେନ୍ ଅଛନ୍ ତ? ଯେନ୍ ଛୁଆକେ ଦେଖବ ଯତ ଇହାଦେ ଭାଇରାଲ ହେଇଗଲାନ ସେ ଗୀତଟା। ଇତାର ଦ୍ୱାରା ତୁମର ଲାଭ କାଣା ହଉଛେ? କିଛି ପଇସା ଲାଗି ତ? କିଛି ଭିଉଅର୍ସ ଲାଗି ତ? କିଛି ସବସ୍କ୍ରାଇବର ଲାଗି ତ? ଆରେ ଭାଇ, କମ୍ କମାଅ, ଖୁସିରେ ରହ, ଜହ କମେଇ କରିକି ଟେନସନରେ ନାଇଁ ନିଅ, ଯେନ୍ଥିକି 500 ଲୋକ୍ ତମକୁ ଅଭିଶାପ ଦଉଥିବେ। କାଁ ଜୀବନର ଫାଇଦା ହେନ୍ତା ଜୀବନର? ତୁମେ ଜିଉଁଛ ବେଲେ ରୁକସାନା ବାନୋ ବାଗିର୍ ଜିଅଁ, କମ୍ ଦିନ ଜିଅଁ, ସୋର କରୁଥିବେ 500 ଲୋକ୍। ତୁମେ ବାଜି ରାଉତ ବାଗିର୍ ଜିଅଁ, 14 ବରଷ ଜିଅଁ, କିନ୍ତୁ 14 ବରଷରଟାକେ 14,000 ସାଲ ତକ୍ ତମକୁ ଇତିହାସ ସୋର ରଖିଥିବା। ଏଟା ତୁମେ ଭଲ୍ କରୁଛ? ଆମର୍ ସମାଜକେ ଯେନ୍ ଇ ଗୀତ ଦେଇକରି, ଧରିକରି ଦେ, ମୁଇଁ ବୁଝୁଛେ ତୁମର ମିନିଂ ଅଲଗା, ତାପରେ ବତେଇ ନେବ। ମୁଇଁ ଯଦି କହେମି, ତୁମେ ଗୀତ ପୁରା ଶୁନ, ଆର୍ ତାର ମିନିଂ ଅଲଗା ଏ, ଆର୍ ତୁମେ ଦୁସରା ଆଡ଼େ ନଉଛ କଥା ବଲବ, ଇ କଥା ଶାନ୍ତନୁ ବି କହେସି, ଆର୍ ଶୀତଲ ବି କହେସନ୍। ତୁମେ ହେଟା ଆମକୁ ନାଇଁ ଶିଖ, ଆମେ ଶିଖି ସାରିଛୁଁ ଆମର୍ ଭାଷାରେ କେନ୍ଟା ଠିକ୍ ଆର୍ କେନ୍ଟା ଭଲ୍ ଆର୍ କେନ୍ଟା ଭୁଲ୍, କେନ୍ଟା କହେଲେ କେନ୍ତା କରି ଭଲ୍ ହେବା ଆର୍ କେନ୍ତା କରି ଖରାପ୍ ହେବା ଯେ। ତୁମର ଦ୍ୱାରା ସେ ଟ୍ୟାଲେଣ୍ଟ ଅଛେ, ତୁମର ଦ୍ୱାରା ଯଦି ଅଛେ ଏନ୍ତା, ଆମର ମା ମାଏଟ୍‌କେ ଉପରକେ ନେବାର୍ ଲାଗି ଚେଷ୍ଟା କର ନା, ଆମର ଭାଷାକେ ତଲକେ ତଲ ନେବାର୍ ଲାଗି କାହିଁ ଚେଷ୍ଟା କରୁଛ ତୁମେ ମାନେ? ମୁଇଁ କିଛି ନାଇଁ କହେଁ। ପହେଲା ହେଲା, ଯେନ୍ ବୁହେନ୍‌ଟା ଯେନ୍ ସମ୍ବଲପୁରରେ ଯେନ୍ ବିରୋଧ କଲେ, ତାକୁ ସମ୍ମାନିତ କରବାର୍ ଲାଗି ଡକା ହେଇଥିଲା, ଆର୍ ସେ ବୁହେନ୍ ନିଜେ ସେ ସମ୍ମାନକେ ବେଖାତିର କରିକରି ଯେନ୍ ସମଲେଇ ମାର ଅପମାନ ହଉଥିବା, ସେଟା ଆମର ମାର ଅପମାନ ଆଏ, ଆର୍ ମୁଇଁ ତୁମର ସମ୍ମାନ ନାଇଁ ନିଏ ବଏଲେ। ଇ ପ୍ରକାର ମେଣ୍ଟାଲିଟି ସଭେ ରଖ। ଜୁହାର, ସେ ବୁହେନ୍‌କେ ସେଲ୍ୟୁଟ୍, ଆର୍ ସେ କ୍ୟାମେରା ବାଲାକେ ବି ସେଲ୍ୟୁଟ୍, ସୁଟ୍ କରିଛନ୍ ସେଟାକେ। ଆର୍ ବ୍ଲାକ୍ ଭା, ଆଲେକ୍ସ ବାବା, ତୁମେ ମାନେ ଇହାଦେ ବି ସମିଆ ଅଛେ ତେଲ୍। ସୁଧରି ଯ ରେ ବାବୁରେ, ସୁଧରି ଯ ବିଲକୁଲ। ଏନ୍ତା ଡବଲ ମିନିଂର କାରବାର ନାଇଁ କର, ଆମର ଭାଷାକେ ତଲକେ ନେବାର୍ ଲାଗି ଚେଷ୍ଟା ନାଇଁ କର। ତ ଦରକାର ପଡ଼ଲେ ଆଜ୍ଞା, ଆପଣମାନେ ମତାମତ ଦେବେ, ସେ ଉପରେ ମୁଇଁ ଭିଡ଼ିଓ ବନାମି। ଟାଇମ୍‌ର ଲାଗି ମୁଇଁ ଭିଡ଼ିଓ ବନେଇ ନାଇଁ ପାରବା, ସେଥିଲାଗି ସମକୁ ଫେରକାର ମାଫି ମାଗୁଛେଁ। ଆଗକେ କଣ୍ଟିନ୍ୟୁ କରବାର୍ ଲାଗି ଭିଡ଼ିଓ ନିଶ୍ଚୟ ଚେଷ୍ଟା କରମି। ତ ରହୁଛେଁ, ଜୁହାର, ଜୟ ମା ସମଲେଇ, ଜୟ କୋଶଲ।